ଧନ ମାଲିଆ ରେ, ଆ ଧନ ମାଲିଆ। ଆ ଧନ ମାଲିଆ ରେ, ଆ ଧନ ମାଲିଆ, ଆ ଧନ ମାଲିଆ ରେ, ଆ ଧନ ମାଲିଆ, ଆ ଧନ ମାଲିଆ ରେ, ଆ ଧନ ମାଲିଆ। ବେଲେ ବାବୁକେ ଡାକଦେମା, ସେ ଛୁଟୁ ବାବୁକେ। ଏ ଆ ଧନ ମାଲିଆ ରେ, ଏ ଆ ଧନ ମାଲିଆ। ଆ ଧନ ମାଲିଆ ରେ, ଆ ଧନ ମାଲିଆ। ଏ କେନେ ଲୁକି ଦେଇଛୁ ରେ? କେତେ ଘାଣ୍ଟି ମାରୁଛୁ? ଏ କେନେ ଲୁକି ଦେଇଛୁ ରେ? ଆମକେ ଘାଣ୍ଟି ମାରୁଛୁ। ଆରେ ଗାଈ ଚରି ଯିବୁ, ଡାକୁଛେ ସୁଦାମା। ଆରେ କାଳିଆ। ଆ ଧନ ମାଲିଆ ରେ, ଏ ମୋର ଆ ଧନ ମାଲିଆ। बोलो भाई प्रेम से। राधे श्याम। ଆ ଧନ ମାଲିଆ ରେ, ଆ ଧନ ମାଲିଆ। ଆ ଧନ ମାଲିଆ ରେ, ଆ ଧନ ମାଲିଆ। କେନେ ଲୁକି ଦେଇଛୁ ରେ, ଆମକୁ ଘାଣ୍ଟି ମାରୁଛୁ। କେନେ ଲୁକି ଦେଇଛୁ ରେ, ଆମକୁ ଘାଣ୍ଟି ମାରୁଛୁ। ଗାଈ ଚରେଇ ଯିବୁ, ଡାକୁଛେ ସୁଦାମା, ଆରେ କଣ୍ଢେଇଆ। बोलो भाई प्रेम से। राधे श्याम। ଏ ଆ ଧନ ମାଲିଆ ରେ, ଆ ଧନ ମାଲିଆ, ଆ ଧନ ମାଲିଆ ରେ, ଆ ଧନ ମାଲିଆ। ମାମୁଁ ଗୋ, ତାକର୍ ମା ଯଶୋଦା, ତାକର୍ ମା ଦେବକୀ ଦହି ବାଢ଼ି ଦେଇକରି କେତେବେଲୁ ବାଟ ଦେଖୁଛନ୍। ହେଲେ ସେ କଲିଆ କାନୁ କେନେ ଯେ ଲୁକି ଯାଇଛନ୍, ଦେଖା ନାଇଁ ଦେବା। ହଏ, ଆରେ ବାସି ହେଇଯିବା ଦହି ମହି ସବୁ, ଖାଇଦେ ମୋର୍ ଗଣ୍ଠି ଧନ, ଖାଇଦେ ମୋର୍ ଗଣ୍ଠି ଧନ। ବାସି ହେଇଯିବା ଦହି ମହି ସବୁ, ଖାଇଦେ ମୋର୍ ପ୍ରାଣ ଧନ, ଖାଇଦେ ମୋର୍ ବାପ ଧନ। ଇ ଗାଈ ଚରେଇ ଯିବୁ, ଡାକୁଛେ ସୁଦାମା, ଆରେ ମୋର୍ ଶ୍ୟାମ ଘନ, ଆରେ ମୋର୍ ଶ୍ୟାମ ଘନ। କେନେ ଲୁକି ଦେଇଛୁ ରେ, ଆମକୁ ଘାଣ୍ଟି ମାରୁଛୁ। କେନେ ଲୁକି ଦେଇଛୁ ରେ, ଆମକୁ ଘାଣ୍ଟି ମାରୁଛୁ। ଆରେ ଗାଈ ଚରେଇ ଯିବୁ, ଡାକୁଛେ ସୁଦାମା, ଆରେ କଣ୍ଢେଇଆ। ଆ ଧନ ମାଲିଆ ରେ, ଆ ଧନ ମାଲିଆ। ଆ ଧନ ମାଲିଆ ରେ, ଆ ଧନ ମାଲିଆ, ଆ ଧନ ମାଲିଆ ରେ, ଆ ଧନ ମାଲିଆ, ଆ ଧନ ମାଲିଆ ରେ, ଆ ଧନ ମାଲିଆ। କୁକୁର। ଗହ୍ମୀର କାନେ ଆମର ଡାକଟା ନାଇଁ ଶୁଭୁଛେ କାଁ ବୋଲୁଛେ? ଓଏ! ତାକର ମାର କୁଲେ ଶୁଇ ପଡ଼ିଛନ୍ କାଏଁ? ସତେ? ଓଏ। ଆଉ ଥରେ ଡାକ ତ। ସତେ କାଏଁ? କେନ୍ ମିତିରି? ଆଁ? ହେ ମିତିରି ଡାକମା। ଦେଖିଛ? ଏ, 1100 ତୋର ଘର ଦ୍ୱାର କେଚ୍ କେଚ୍ ହେଲାନ। ସେ କଣ୍ଢେଇ ବା ଶୁଇ ପଡ଼ିଥିବେ। ତାକର ମା ବାପା ତ ଚେତିଥିବେ। ହାୟ, ତାକର ମା ବାପାକୁ ଡାକି ଦିଅ ଯେ ଭାଲୁ ଉଠେଇ ଉଠା କରି ଧରିକରି ଆସବେ ଟିକେ। ସତେ? ସତେ? ଇ ଛୁଆର ବାପା କେନେ ଅଛ ଆସ। ହେ ଛୁଆର ମା କେନେ ଅଛ ଆସ। ଆର୍ ବାଉସରେ ବାଉରସ। ଇ ତୁମେ ନାଚି ନାଚି କରି ଆସ। ଇ ତୁମେ ହସି ଡାକି କରି ଆସ। ହେଲେ ଜଲଦି ଜଲଦି କରି ଆସ। ଓଏ। ଏ ଛୁଆର ଦାଦା। ଇ ଛୁଆର ଦିଦି। ଏ ଛୁଆର ମାମୁ। ଇ ଛୁଆର ମାଇ। ଏ ଛୁଆର କକା। ଇ ଛୁଆର କାକି। ଏ ଛୁଆର ବବା। ଇ ଛୁଆର ବଡ଼େଇ। ତାପରେ କିଏ ଜାଣିଛ? କିଏ? ଏ ଛୁଆର ମାଉସୀ। ଇ ଛୁଆର ମଉସା। ଏ ଛୁଆର ନୁନା। ଇ ଛୁଆର ମାମୁ। ଛିସ୍। ଏ ଛୁଆର ଲୁକ ବାକେ ସଭେ ଆସ, ଆର୍ ବାଉସରେ ବାଉରସ। ଏ ଛୁଆର ବାପା କେନେ ଅଛ ଆସ, ଏ ଛୁଆର ମା କେନେ ଅଛ ଆସ, ଆର୍ ବାଉସରେ ବାଉରସ। ଏ ଛୁଆର ମାମୁ, ଏ ଛୁଆର ମାଇ, ଏ ଛୁଆର କାକି, ଏ ଛୁଆର ନନା, ଏ ଛୁଆର ଆଇ, ଏ ଛୁଆର ମାଉସୀ, ଏ ସବୁ କାକା ମାନେ ଜଲଦି ଆସ, ଏ ଛୁଆର ମାମୁ ମାନେ ସଭେ ଆସ, ଆର୍ ବାଉସରେ ବାଉରସ। ଏ ତୁମେ ନାଚି ନାଚି କରି ଆସ, ଏ କେତେ ଯିମୁ ଯି, ଏ ତୁମେ ହସି ହସି କରି ଆସ, ଆର୍ ବାଉସରେ ବାଉରସ। ଛି ମୁକ୍ର। ଓତେ ଖାଲି କହେମା ନାଇଁ କା? ହଁ। ହି କୁବେର ସମାନ ଘର କରିଅଛ, କାଣା ତ ଉଣା ହେଇଛେ ହୋ ତୁମର, କାଣା ତ ଉଣା ହେଇଛେ। ଆମର ସାଙ୍ଗେ ଆସି ନାଚି ଦେଲେ ସବୁ, ସବୁ କାଁ ସରି ଯାଉଛି। ଏ କେତେ ଯିମୁ କି ନାଇଁ ଯିମୁ ହେସ, ଏ କେତେ ଟୁପୁର ଫୁସୁର ହେଉଥିସ, ଆର୍ ବାଉସରେ ବାଉରସ। ଏ ତୁମେ ଜଲଦି ଜଲଦି କରି ଆସ, ଏ ତୁମେ ହସି, ହେ ତୁମେ ଡେଗି, ହେ ତୁମେ ନର୍ଦ୍ଧି ନର୍ଦ୍ଧି କରି ଆସ, ଆର୍ ବାଉସରେ ବାଉରସ। ଏ ମାମୁ, କାଁ ହଉଛନ୍ ବୋଲଛେ? ଦୁଖମନା ହେଲେ କାଏଁ? ହେନ୍ତା କାଏଁ? ହି କଲେ କଲେ ଆସ ଗୋ ଧନ ଆସ। ଇ ଧୀରେ ଧୀରେ ଆସ ହୋ ମକର ଆସ। ଆ ଲାଜ ହଉଛ ଆମକୁ ଜଲଦି ଅଲଗି ବସି ବସ। ହଁ। ଆ ଲାଜ ହଉଛ ଆମକୁ ଜଲଦି ଅଲଗା ଯାଇକରି ବସ। ଇ ଧୀରେ ଧୀରେ କଲେ କଲେ ଧୀରେ ଧୀରେ କଲେ କଲେ। କଲେ କଲେ ଆସ ଗୋ ଧନ ଆସ। ଧୀରେ ଧୀରେ ଆସ ଗୋ ଧନ ଆସ। କଲେ କଲେ ଆସ ଗୋ ଧନ ଆସ। ଧୀରେ ଧୀରେ। ଲାଜ ହଉଛ ଆମକୁ ଜଲଦି ଅଲଗି କରି ବସ। ଲାଜ ହଉଛ ଆମକୁ ଜଲଦି ଜଲଦି ଯାଇ ବସ। ବସ, ବସ, ବସ। ଖଟ ଖସର, ଖଟ ଖସର, ଖଟ ଖସର। ଧୀରେ ଧୀରେ ଆସ ଗୋ ଧନ ଆସ। କଲେ କଲେ ଆସ ଗୋ ଧନ ଆସ। ଧୀରେ ଧୀରେ ଆସ ଗୋ ଧନ ଆସ। ନାଚି ନାଚି, ହସି ହସି, ଡେଗି ଡେଗି ଆସ ଗୋ ତୁମେ ଆସ। ଆଚ ମିଚ ହେଇକରି ମରିଯିବା। ଆଚ ମିଚ ହେଇଯାଉଛେ। ଛି ମୁକ୍ର। କାଁ ହେଲେ ମନ ଦୁଃଖରେ ଅଛନ୍, କାଁ ବଢୁଛେ? ସତେ ଗାଁ। ଆର୍ କାହିଁ ଗଲା ମନର ରାଜା? ଏ ହେ, ଆହା, ଓହୋ। ଆହା, ଆହା, ଆହା। ଇଟା ଲାଷ୍ଟ ଗାନାଟା ଆମର ଦାଦା ଲାଗି ଟିକେ ଗାଇଦେମା। ହୁଇ। କେନ୍ ଦାଦା ଜାନିଛ? କେନ୍ ଦାଦା? ହେ, ଆମର ଲବ ଦାଦା କର୍ ଲାଗି। ହେନ୍ତା। ଆର୍ କାହିଁ ଗଲା ମନର ରାଜା, ହେ, ହେ, ଆହା, ଓହୋ। ଆର୍ କାହିଁ ଗଲା ମନର ରାଜା, ଦେଖା ଟିକେ ନାଇଁ ଦେଉଛେ। ସତେ? ସ୍ୱପ୍ନେ ଆସି ଅଧା ରାତି ଝୁମୁରା ମୋର୍ ଭାଙ୍ଗି ଦେଉଛେ। ହାୟ ରେ। ମାଲିକେ, ମୋର୍ ସୁନା ଥାଲିକେ, ମୋର୍ ଗଲାର୍ ମାଲିକେ, ଦେଖ ତ ଫାଁସି ଦିହି ନାଇଁ ହେଉଛେ। ସେ ଧନ ମାଲିକେ, ମୋର୍ ସୁନା ଥାଲିକେ, ମୋର୍ ଗଲାର୍ ମାଲିକେ, ଏ ହେ ଫାଁସି, ମାଇକି ଫାଁସି ଦିହି, ହି ସତେ ଫାଁସି ଦିହି ନାଇଁ ହେଉଛେ। ହେ ମୁକ୍ର, କେନ୍ ଆଡ଼େ ଗଲେ ବୋଲୁଛେ? ଆର୍ ପହେଲା ଦେଖାରେ ମତେ ରସେଇ ଦେଲୁ, ତୋର୍ ମନର୍ କଥା ଖୁଲି କରି ସବୁ କହେଲୁ। ହେ ପହେଲା ଦେଖାରେ ମତେ ରସେଇ ଦେଲୁ, ତୋର୍ ମନର୍ କଥା ଖୁଲି କରି ସବୁ କହେଲୁ। ହେ ତୋର୍ ବିନା ନାଇଁ ରହି ହେଉଛେ, ମାଇକି ସବୁ କଥା ସୋର ଲାଗୁଛେ। ହେ ତୋର୍ ବିନା ନାଇଁ ରହି ହେଉଛେ, ସତେ ତୋର୍ ସବୁ କଥା ସୋର ଲାଗୁଛେ। ଏ ମୁକୁର। ଇଆଡ଼େ ଟିକେ ବୁଲ କହେମି। ହଁ, କହ। ଇ ମୋର୍ ଧନ ମାଲିକେ, ହଁ, ସୁନା ଥାଲିକେ, ହଁ, ଗଲର୍ ମାଲିକେ, ଦେଖ ତ ଫାଁସି ନାଇଁ ହେଉଛେ। ଧନ ମାଲିକେ, ସୁନା ଥାଲିକେ, ମୋର୍ ଗଲର୍ ମାଲିକେ, ହେ, ହେ, ଫାଁସି ଦି, ହେ ସତେ ଫାଁସି ଦି, ମାଇକି ଫାଁସି ଦି ନାଇଁ ହେଉଛେ। ଇ ମାମୁଁ ଗୋ, ଇ ମାମୁଁ, ଇ ବାବୁ। ଏ ମକର, ଆର୍ କେବେ ଟିକେ ଦେଖା ଦେବୁ, ଖୋଜୁଛେ ମୋର୍ ମନ୍। ବିହା ହେବା ଦୁହେ ବୋଲି ଦେଖିଛେ ସପନ। କେବେ ଟିକେ ଦେଖା ଦେବୁ, ଖୋଜୁଛେ ମୋର୍ ମନ୍। ବିହା ହେବା ଦୁହେ ବୋଲି ଦେଖିଛେ ସପନ। ଏ ମୋର୍ ଝୁମୁରା ଭାଙ୍ଗି ଯାଉଛେ। ଏ ତୋର୍ ସବୁ କଥା ସୋର ଲାଗୁଛେ। ଏ ମୋର୍ ଝୁମୁରା କେ ଭାଙ୍ଗି ଯାଉଛେ। ଏ ତୋର୍ ସବୁ କଥା ସୋର ଲାଗୁଛେ। ଚୁପ୍। ସେ ମୋର୍ କଲା କାହ୍ନୁକେ, ମୋର୍ ବଇଁଶୀ ଧାରୀକେ, ମୋର୍ ଖୁଜଖୁଜିଆକେ, ଦେଖ ତ ଫାଁସି ଦେହି ନାଇଁ ହେଉଛେ। ଏ ଧନ ମାଲିକେ, ଏ ସୁନା ଥାଲିକେ, ଗଲାର୍ ମାଲିକେ, ହେ, ହେ, ଫାଁସି ଦେହି, ମାଇକି ଫାଁସି ଦେହି ନାଇଁ ହେଉଛେ। ଏ ମୁହଁ କେ ଫୁସ୍କା କରି ଠିଆ ହେଇଛ। ହୋଏ ଗୋ। ନାଇଁ ହେନ୍ତା ହେସି। ହେନ୍ତା ଭଞ୍ଜା ତମେ ଲାଜେ ହଉଛ। ଶିବା ପରେ ନା। ପିଲା। ଶୁଇବା ବୋଲ। କେନ ଶୁଇବ? ଶୁଇବ? ନାଇଁ, ନାଇଁ, ଶୁଆ ଶୁଇ ନାଇଁ ବୁଆ। ଇ ମାମୁଁ ଗୋ, ଇ ବାବୁ, କେଡ଼େ ନି କେଡ଼େ ପୁଣ୍ୟ କାମ କରିଥିବେ ଯେ ଇ ଜନ୍ମେ ବାବୁ ଛୁଆ ଗୁଟେ ହେଇଛନ୍, ହେନ୍ତା ମା ବାପା ପାଇଛନ୍ ଯେ ତାହା ଜନମ ହେବା ବେଲୁନ ତାକର୍ ଲାଗି ହେତେ ଖୁସି କରି, ହେତେ ଟଙ୍କା ପଇସା ଖର୍ଚ୍ଚା କରି କରି, ହେତେ ଔଷଧ ଆନନ୍ଦ ହେଇକରି, ଏତେ ଲୋକର ଯେନ୍ ତାକର୍ ଘରେ ପାହା ପଡ଼ିଛେ, ଧୁଲ ପଡ଼ିଛେ, ଇ ଛୁଆକେ ସବୁ କାମ ଦେବା ତାକର୍ ଭବିଷ୍ୟତକେ। ମାମୁଁ ଢୁଲିଆ ଗୋ, ଇ ମାମୁଁ, ତୁମର ହେଟା ଟିକେ ଧରବ? ହଏ ଗୋ, ମାମୁଁ ଢୁଲିଆ, ଏଇ ମହାପରି ଦୁନିଆରେ, ଏଇ ମହାପରି ଦୁନିଆରେ କିଏ ସେ ହବ? ଇ ଅବୁଝା ଛୁଆର, ଅବୁଝା ମନକୁ ଥରେ ବୁଝାଇ ଦବ। ଇ ମା ହଉଛନ୍ ଜଗତ ଜନନୀ ମହିଷା ମର୍ଦିନୀ ମା, ଆଦି ମାତା ଆଦି ଶକ୍ତି। ଇ ସଂସାରର ବୋଝ ବୋହିଛନ୍ ମାମୁଁ ଗୋ, ଆମକୁ ଜନମ କରିଛନ୍, ଆମକୁ ମୁନୁଷ ମାକଡ଼ କରିଛନ୍। ମାମୁଁ ଢୁଲିଆ ଗୋ, ଛୁଆ ପିଲା ବୁଢ଼ା ହେଇଗଲେ ବି, ଦାଁତ ପଡ଼ିଗଲେ ବି, ବାଲ୍ ପାଚିଗଲେ ବି, ମା ବାପା ଲାଗି ସବୁଦିନ ଲାଗି ଛୁଆ ଗୋ ମାମୁଁ। ଢୁଲିଆ ପିଲା ଗୋ, କିଏ ସେ ହବ? ଇ ଅବୁଝା ଝିଅର ଅବୁଝା ମନକୁ ଥରେ ବୁଝାଇ ଦବ। ଏ ମାମୁଁ, ଇ ମା ମିଠା କଥା କହେସି, ରିସ୍ମି କଥା ବି କହେସି, ବାଡ଼େ ପିଟି ଦେସି ଗୋ ମାମୁଁ, ହେଲେ ତାର ଛାତି ଥି ଲଗାସି। ଇ ମାମୁଁ ଢୁଲିଆ ଗୋ, ସିଏ ମିଠା କଥା କହିଦେବ, ସିଏ ବୁଝାଇ ଦେବ, ସିଏ ମିଠା କଥା କହି ଦବ, ସିଏ ବୁଝାଇ ଦେବ। ଇ ନିଜେ ନ ଖାଇ ସିଏ, ଇ ନିଜେ ନ ଖାଇ ସିଏ ଖୁଆଇ ଦେବ। ମା ପରି, ମା ପରି, ମା ପରି କିଏ ହବ? କେନ୍ତା ପିଲେ? ସତ୍ କହୁଛେଁ କି ନି? ମା ପରି, ମା ପରି, ମା ପରି କିଏ ହବ? ଢୁଲିଆ ପିଲା ଗୋ, ଇ କଥାକେ ନେଇକରି ଆର୍ ଗୁଟେ କଥା। ଇ ତୋହର କୁଲେ ମତେ ଇ ଜନମ କରି, ଇ ଲାଡ଼ଲା କଲୁ ଗୋ ମା। ଇ ସାରା ସଂସାରେ ବଢ଼ି କରି ସତେ ମା ତୋର ମଧୁର ନା। ମାମୁଁ ଗୋ, ଛୁଆ କେନ୍ ଆଡ଼େ ଯାଇଥିବା, ଯଦି ହିଟି ପଡ଼ବା, କାନ୍ଦବା। ମା ଯେନେ ବି ଥିଲେ, ଇ ମା ମା ବୋଲି ଇ ଡାକଲେ ଗୋ ମା, ତୁଇ ଦୌଡ଼ି ଆଇସୁ ଗୋ ମା। ଇ ସାରା ସଂସାରେ ବଢ଼ି କରି ସତେ ମା ତୋର ମଧୁର ନା। ମାମୁଁ ଢୁଲିଆ ଗୋ, ସତେ ଗାଏ, ଇ ଦୁନିଆରେ ମା ପରି। ଯିମା, ଏଇ ଦୁନିଆରେ ମା ପରି, ମା ଏଇ ଦୁନିଆରେ ମା ପରି କିଏ ସେ ହବ? ମାମୁଁ ଗୋ, ଦେଖୁଛୁ ମା ପଲେଇ ଆରେ। ଆଁ? ଯିମା, ଏଇ ଦୁନିଆରେ ମା ପରି, ମା, ଏଇ ଦୁନିଆରେ ମା ପରି କିଏ ସେ ହବ? ମାମୁଁ ଗୋ, ଇଥି ଯିମା ଇହାଦେ। ସତେ ଗାଏଁ, ଇ ଅବୁଝା ଛୁଆର ଅବୁଝା ମନ ଥରେ ବୁଝାଇ ଦବ। ଅବୁଝା ଛୁଆର ଅବୁଝା ମନ ଥରେ ବୁଝାଇ ଦେବ। ଏଇ ଦୁନିଆରେ ମା ପରି କିଏ ସେ ହବ? ଏଇ ଦୁନିଆରେ ମା ପରି କିଏ ସେ ହବ? ଯାହାର ମା ନାଇଁ ତାର ନାଁ ନାଇଁ ଗୋ ମାମୁଁ। ଇ ଅବୁଝା ଛୁଆର ଅବୁଝା ମନକୁ ଥରେ ବୁଝାଇ ଦେବ। ଅବୁଝା ଛୁଆର ଅବୁଝା ମନ ଥରେ ବୁଝାଇ ଦେବ। ଅବୁଝା ଛୁଆର ଅବୁଝା ମନ ଥରେ ବୁଝା, ଥରେ ବୁଝା, ଥରେ ବୁଝାଇ ଦେବ। ଆସ, ନା ଆସ, ଖାଲି ଏତ୍କା ହରାଇଥିଲେ ନା। ତୁମର ଘରକେ ଖାଲି ଶିକାର ଭାତ ଖାଇ ଆଇଛନ୍ ନା, କିଏ ବି ନାଇଁ ଆଇବାର। ଏ ମକର, ପ୍ରକୃତରେ ବାବୁକେ କେତେ ସ୍ନେହ ମମତା କରସନ୍, କେତେ ଭଲ ପାଇସନ୍ ଯେ ଇହାଦେ ଜଣା ଯିବା। ଭଲ ପାଇସନ୍ କିଏ କିଏ ତାକର ଘରର ଲୋକ ସବୁ ଦେଖବେ, ଲୋକ ଜାନବେ ତମକୁ। କାଁ କରି ଆମକୁ ଡାକିଛ, ଲୋକ ଜାନବେ ବୋଲି କାଁ? ଆର୍ ସବେ ଚୁପ୍ ପଡ଼ିଗଲେ ଅଛ। ତୁମର ଭାଇ ନାଇଁ ନ? କାକା, କୁକି, ବବା, ବୁବି। ସୁଦାମ ଦା, ନମସ୍କାର। ବେଲେ କାହିଁ ଗଲେ, କିଏ ନାଇଁ ଆଇବାର ଯେ? ଆସ ବାପିରେ। ଆବ କାନୁ। ହୋଏ, ଆସ, ଆସ, ଭିଡିଓ ବନାମା, ଛାଡ଼ମା, ଆସ। ଆସ। ତାକର ଦିଦି ନାଇଁ, କାଁ କାନ୍ଦୁଛୁ? ତାକର ଦିଦି ନାଇଁ ନ, ତୁମେ ତାକର ଦିଦି। ତାକର ଦାଦା? ତାକର ଦିଦି, ଦାଦା, କାକା, କାକି, ନନା, ମାମୁଁ, ମାଉସୀ, ମଉସା। ହେନେ ହୁଦେ ଠିଆ ହେଇଛନ୍, କେହେ ଗୁଟେ ନି ଆଏବାର୍। ଆସ। ଆସ, ଭିଡିଓ ବନାମା, ଆସ। ବେଲେ ଢୁଲିଆ ପିଲା ଗୋ। ଆ ଗୋ ମାମୁଁ। ସତେ ଗାଏଁ, ଇନୁ ଯେନ୍ ଏତେ ଅଛନ୍, ସମସ୍ତଙ୍କର ଲାଗି ଗୁଟେ ଗୀତେ ଗାଏମା। ଏଁ? ମାମୁଁ ଢୁଲିଆ ଗୋ, ଇ ଜୀବନ ହଉଛେ ଗୁଟେ ପାନିର୍ ଫୁଟକା। ଆଜି ଅଛେ, କାଲକେ ନେଇନ। ଆଜ୍ ଜିଇଛୁଁ ଯେ ମର୍ ମର୍ ବଲୁଛୁଁ। କାଲି ଯଦି ମରିଯିମା ଗୋ ମାମୁଁ, ଆର୍ କେହେ ନି କାହାର, ଚଟିଆ ଶୁଇଛେ ଗାଁ ବାହାର। ଯେତେ ଦିନ ବଞ୍ଚିଥିବା ମାମୁଁ ଗୋ, ଇ ସଂସାରେ, ଇ ଜଗତ୍ ଥି ସତ୍ ହେଇକରି, ପାଞ୍ଚ ଲୋକର୍ ସାଙ୍ଗେ ଲୋକ୍ ହେଇକରି, ଦୁଃଖ ସୁଖ ବାଣ୍ଟି କରିଥିମା, ଯେନ୍ଟା କି ଆମର୍ ଚୁନି ବନି ଆଜ୍ ନେଇ ଥିତେ ଆମର୍ ସାଙ୍ଗେ।